କାଟସ? ଆଜ୍ଞା। ଡାକଲେ ବି ଶୁନେନି। କାହେଲେ ପିଟୁଛୁ? କେଲେ ପିଟଲି ଯେ? ହେଟା ତ ଉଠଉଥିଲି। ଛି, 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 ଛି। କାଁ ହେଲା କହ କହେସି। ତୋତେ ଟିକେ ଲାଜ ସରମ ନାଇଁ ଲାଗବାର୍? ମତେ ତଲେ ଏକଲା ଛାଡ଼ି କରି ଇନେ କାହିଁ ଶୁଇ ମରିଛୁ? ଏକଲା ନି ଶୁଇତି ହେଲେ କେନ୍ତା କରତି? ତୁଇ ତ ଜେଡେ ବଡ ପେଟଟେ ଧରିଛୁ ଯେ ମୁଇଁ ଡରେ ପଲେଇ ଆଇଲି ଉପରକେ। ଆଡ଼େ ଭେଲ ଫାଟି ଫୁଟା ଗଲେ ମୁଇଁ ଉଡ଼ି ଯିବି କହିକିରି ଡରେ ପଲେଇ ଆଇଲି ଉପରକେ। ଓହୋ, ମୋର୍ ପେଟ୍ ବଢ଼ିଛେ ଯେ ତୋତେ ଡର ଲାଗୁଛେ। ଯେତେବେଲେ କହେଲି ହେତେବେଲେ ମାନଲୁ ଯେ ଏଖେନ୍ ଡରି ମରୁଛୁ? ହଁ, ନି ତ ମାନଲି ଗା, ବାକି ଏଡ଼େ ପେଟ ହେଇଯିବା କହିକିରି ନି ଜାନିଥିଲି ରେ। ତୁଇ କାଣା? ମୁଇଁ ବି ନି ଜାନିଥାଇ। ମୁଇଁ ଜାନିଥିଲେ ତୋତେ ପାଖକେ ଆସି ଦେତି ବାଗି ଲାଗୁଛେ। ଯେନ୍ଟା ତ ହେବାର ଥିଲା ହେଇଗଲା ଗା। ଯେ ଏଖେନ୍ କାଁ କର୍ମା ଯେ କହ? ଏଖେନ୍ ଆଉ କାଁ କରତା? କିଛି ନି କରୁ। ସକାଲୁ ଝୁଲଝୁଲୁ ଉଠବୁ ଆଉ ମହୁଲ ଉଡ଼େଇ ଯିବୁ, ବୁଝଲୁ ତ? ଆଉ ନି ଉଠିଛୁ ବୋଲେ ଦେଖବୁ କେନ୍ତା 12 ବଜାବି ଯେ ତୋର୍। ଶୁଇ ମରୁଛୁ ନା, ଶୁଇ ମର। ମୁଇଁ ବି ଯାଉଛେ ତଲକେ। No, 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 no. ମୋର୍ ମାଘିଟା ବି କାହିଁ ଭାଗିଦେଲା ସକାଲୁ ଇଏ ଦେଖ ତ। ରାତି ଯେ ହରଗରା କରି ପକଉଥିଲା, ଏଖେନ୍ ଯେ ସକାଲୁ ଗାଏବ। କେନ୍ଦି ମରିଗଲା ଯେ। ଜେସି ଆଇଲେ କାମ ଘର କରବି ନ ତାର୍। ଖାଇ ବି ମୁଠେ ନି ଦେଲା। ଇ ବୁଆ, ଭାତଟା କାହିଁ ଲାଗା ସକାଲୁ? ଏ ବୁଆ, ମାନେ ତାର ମାନେ ସକାଲୁ ମହୁଲ ଉଡ଼େଇ ପଲାଲେ ନ ତାପନେ। ଦେଖ ତ, ଦେଖ ତ, ଖାନା ପିନା ବି ନା ଖାଏ ପଲାଲେ ଯେ। ଯାଏସି ମୁଇଁ, ବାସି ମୁଠେ ହେଲେ ନି ଦେସି ଖାଏବେ। ନିହା ପଡ଼େନ, ମହୁଲକେ ତ ଚାବି ଦେଇଛେ, କେନୁ ହେଲେ ପଡ଼ବା। ଟାକ୍ସି ଅଧା ଘଣ୍ଟା, ପଡ଼ବା ହେଲେ ଚମ୍ପା ଉଢ଼େଇକରି ନେବି। ଗଲା, ଗଲା, ଗଲା। ଏ ବୋ, ଏତ୍କି ପୁତକାଲକେ ସଫା କରବାର୍‌କେ ତ ଜୀବନ ଭାଗି ଦେବା ବୋ। ଇଟାକେ ଯେ ସଫା ନି କଲେ ମହୁଲ ବି ଉଡ଼େନି ହେ। ମହୁଲ ପଡ଼ବା କହୁଛେଁ ବେଲେ ବାଦଲ କରି ବସଲାନ। ପାଏନ୍ ପୁନି ଯଦି ବରସି ଦେଲା ହେଲେ ସେଟା ହେଇଯିବା। ମହୁଲ ଯାରେ ବରସିଲା ପାନି।